ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ପ୍ରେମଲତା, ସମ୍ବଲପୁରୀ ବ୍ଲଗକୁ ସ୍ୱାଗତ। ଆପଣମାନଙ୍କୁ ଦେଖୁନ୍ ଗୁଟେ, ଆଜି ମୁଇଁ ନୂଆ ରେସିପି ସେୟାର କରୁଛେ ଆଜି। ସେଟା ହଉଛେ ଆମିଲା। ଏଇଟା ଦେଖୁନ୍, ଏ ଆମିଲା ରାନ୍ଧୁଛେ ତ, ପହେଲା ଦେଖୁନ୍ ହଲ୍ଦି ପାଏନ୍ ବସାଇଛେ, ହଲ୍ଦି ପାଏନ୍ ବସାଇ, ତାପରେ ଏଇଟା ବଡ଼ ବଡ଼ ଚନା ଗୁଡ଼ା ଦିଆହେଇଛେ। ଏ ଦେଖୁନ୍, ବଡ଼ ବଡ଼ ଚନା ଅଛେ। ଆଉ ତାପରେ ଏଇଟା ଫଲମୂଲ, ମୂଲା ଦେମା, ବାଇଗନ୍ କାଟିକି ରଖିଛେ, ବାଇଗନ୍ ଦେମା, ଭେଣ୍ଡି ଦେମା, ଆଉ ତାପରେ ଏଇଟା ପାତଲଘଣ୍ଟା ଟିକେ, ଆଉ ଏଇଟା ତେତେଲ୍ ରଖାହେଇଛେ। ଦେଖୁନ୍ ଫ୍ରେଣ୍ଡସ୍, ଆଉ ଏଇଟା ପିଠଉ ରଖାହେଇଛେ। ଦେଖୁନ୍, ଏଇଟା ସବୁ ଏଇଟା ଦିଆହେବା। ଆମିଲା ରେଡି ହେଲେ ଫେର୍ ମୁଇଁ ଆପଣମାନଙ୍କୁ ଦେଖଉଛେ। ହଁ। ଦେଖୁନ୍ ଫ୍ରେଣ୍ଡସ୍, ଏଇଟା ଭାତ୍ ବି ଆଜି ଏଇଟା ବସେଇଛେଁ ଗ୍ୟାସ୍ରେ। ଆଜି ଟିକେ ଜହ ଭାତ୍ ଟିକେ ରନ୍ଧା ପଡୁଛେ ତ, ଏଇଟା ହେଥିର ଲାଗି ଭାତ୍ ବସେଇଛେଁ। ଦେଖୁନ୍। ଆଉ ଇଆଡ଼େ ଆମିଲା ହଉଛେ ଗୁଟେ ଚୁହ୍ଲା ଆଡ଼େ, ଗୁଟେ ଆଡ଼େ ଭାତ୍ ହଉଛେ। ଏ ଭାତ୍ ହେଇଯିବା, ତାପରେ ଆମିଲା ହେଇଯିବା। ଇଥିରେ ତାପରେ ଦାଏଲ୍ ବସାମି, ଦାଏଲ୍ ହେବା, ତାପରେ ମାଛ୍ ଟିକେ ବି ହେବା। ମାଛ୍ ହେଲେ ଫେର୍ ଆପଣମାନଙ୍କୁ ଫେର୍ ସେୟାର କରମି ଫ୍ରେଣ୍ଡ। ଆପଣମାନଙ୍କୁ ନିଶ୍ଚୟ ଭିଡ଼ିଓ ଭଲ୍ ଲାଗ୍ବା ଫ୍ରେଣ୍ଡ, ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍ ଫ୍ରେଣ୍ଡ। ଆଉ ଆପଣମାନେ ଯେ ବି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ସବସ୍କ୍ରାଇବ୍ କରୁନ୍, ନୂଆ ପହେଲା ଦେଖିପାରବେ ଭିଡ଼ିଓ। ଦେଖୁନ୍ ଫ୍ରେଣ୍ଡ, ଏ ଆମିଲା ରାନ୍ଧବାର୍ ଲାଗି ଏଟା ହଲ୍ଦି ପାଏନ୍, ଚନା ଟିକେ ସିଝିଗଲା, ତାପରେ ମୁଇଁ ଏଥିରେ ମୂଲା ପକଉଛେଁ, ଆପଣମାନେ ବି ଏନ୍ତା କରିବେ। ଏଥିରେ ମୂଲା ପକଉଛେଁ, ଆଉ ବାଇଗନ୍ ପକଉଛେଁ, ଏଥିରେ ମୂଲା ପକଉଛେଁ ଦେଖୁନ୍। ଆଉ ସେ ମାଖନ୍ ବି ଆପଣମାନେ ପକେଇ ପାରବେ, ମାଖନ୍ ଟିକେ ନି ମିଲଲା ତ ଆମିଲାରେ ମାଖନ୍ ଟିକେ ଦେଲେ ଭଲ୍। ଆଉ ତାପରେ ତେତେଲ୍ ଦିଆହେବା। ଆଉ ଏଟା କେନ୍ତା ତାପରେ ସିଝିକରି ଏଟା ଆମିଲା ରେଡି ହେବା ଯେ ମୁଇଁ ଫେର୍ ଆପଣମାନଙ୍କୁ ପରେ ଫେର୍ କହୁଛେଁ, ଦେଖଉଛେଁ। ଆଉ ଭେଣ୍ଡି ଦେଖୁନ୍, ଏଟା ଟିକେ ଭାଜି କରି ଦେମା ଏଇ ଭେଣ୍ଡିକେ। କଞ୍ଚା ଦେଲେ କାଣା କି ଏଇଟା ଏଥିରେ ଟିକେ ଭଲ୍ ନି ହୁଏ, ଢେଙ୍ଗଲ୍ ହେଇଯାଏସି। ଭେଣ୍ଡିକେ ଟିକେ ଭାଜି କରି ଦେମା, ଏଟା ପଛେ ଦେମା। ଦେଖୁନ୍, ଏଟା ସିଝିଗଲା ପରେ ଏଥିରେ ଟିକେ ନୁନ୍ ପକାମି, ଏଟା ଫଲମୂଲ ପକାଲି, ତାପରେ ନୁନ୍ ଦଉଛେଁ ଦେଖୁନ୍। ନୁନ୍ ପକାଲି, ଏଟା ସିଝିଯିବା। ତାପରେ ମୁଇଁ ଚାଉଲ୍ ବାଟିକି ରଖିଛେଁ, ଓହ୍ଲେଇ ନିଥି ଦିଆହେବା। ଆମିଲା ଯେତେବେଲେ ରେଡି ହେବା, ଫେର୍ ଆପଣମାନଙ୍କୁ ମୁଇଁ ଦେଖଉଛେଁ। ହଁ। ଏ ଦେଖୁନ୍, ଫଲମୂଲ ସବୁ ସିଝିଗଲାନ ଫ୍ରେଣ୍ଡ। ଏନ୍ତା ଆପଣମାନେ ବି ରାନ୍ଧି ପାରବେ, ଏନ୍ତା କରି କରି ଖାଇ ପାରବେ ଆପଣମାନେ। ଦେଖୁନ୍ ଫ୍ରେଣ୍ଡ, ଇଟା ଭେଣ୍ଡିକେ ଟିକେ ତେଲ୍ରେ ଇଟା ଭାଜ୍ବ। ଇଟା ଟିକେ ଲାଲ୍, ଇଟା ଫ୍ରାଏ ଟିକେ ହେଲେ ଭାଜ୍ଲାଟା ଆମିଲାରେ ଦେଲେ ଟିକେ ବହୁତ ବଢ଼ିଆ ହେସି। ଆଉ ଇଟା ମୁଇଁ ଭାଜି ଦଉଛେଁ ତେଲ୍ରେ ଟିକେ। ଦେଖୁନ୍, ଇଟା ଟିକେ ଟିକେ ଲାଲ୍ ଲାଲ୍ ହେବା ଭେଣ୍ଡି ଭଜା, ତାପରେ ଆମିଲାରେ ପକାମା। ଆଉ ଟିକେ ହେବା, କଲର୍ ତାର ଆସ୍ବା। ହଲ୍ଦି ଟିକେ ଦେଇ ଦଉଛେଁ ଦେଖୁନ୍, କଲର୍ ଆସ୍ବା ତ, ସେଥିର୍ ଲାଗି ହଲ୍ଦି ଟିକେ ମୁଇଁ ଦେଇକରି ଇଟା ଭାଜି ଦଉଛେଁ। ଆର୍ ଖାଲି ଭେଣ୍ଡି ଦେଲେ ଟିକେ ତାର ଭଲ୍ ନି ଆସେ। ଇଟା ଦେଖୁନ୍ ଫ୍ରେଣ୍ଡ, ଭେଣ୍ଡି ଭଜା ଇଟା ହେଇଗଲାନ, 4-5 ମିନିଟ୍ ଲାଗଲା। 5 ମିନିଟ୍ ହେଇଗଲା ପରେ ତାରପରେ ଇଟା ଏଇ ଆମିଲାରେ ଭେଣ୍ଡି ଭାଜିଲାଟା ଦେଇଦେବେ। ଆଉ କେନ୍ତା ହେବା ଏଇ ଦେଖୁନ୍, ଆପଣମାନେ ବି ଏନ୍ତା ବନେଇକରି ଇଟା ଖାଇ ପାରବେ। କେନ୍ତା ସୁନ୍ଦର ହେଲା କଲର୍ ଦେଖୁନ୍ ଭେଣ୍ଡି ଭଜା। ଏଟା ଭେଣ୍ଡି ଭଜା ହେଇଗଲା ଫ୍ରେଣ୍ଡ, ଦେଖୁନ୍ ମୁଇଁ ଆମିଲା ଏଟା ଦଉଛେଁ। ଆପଣମାନେ ବି ଏନ୍ତା ଦେବେ ଭେଣ୍ଡିକେ ଭାଜି କରି, ତାପରେ ଏଥି ପରଜି କରି ଦେମା। ଓହ୍ଲେଇ ଦେମି। ସିଝିଗଲା ପରେ ତାରପରେ ମୁଇଁ ଏଥିରେ ତେତେଲ୍ ଟିକେ ପକେଇ ଦଉଛେଁ। ତେତେଲ୍ ଟିକେ ଦେଇଦେବେ ଏଥି ବାଟି କରି, ଆଉ ତାପରେ ପାତଲଘଣ୍ଟା ଟିକେ ଭାଜି କରି, ଆଉ ପଞ୍ଚଫୁଟନ୍ ଫୁଟା ହେବା, ଆଉ ଆମିଲାରେ ଏଇଟା ଦେମି, ଅଲିହାନ୍ ଦେମି। ଫେର୍ ମୁଇଁ ଦେଖଉଛେଁ। ରେଡି ହେଲେ। ଏତେ ତେଲ୍ ଦେଲି ଦେଖୁନ୍। ବସାଲି, ପାତଲ୍ଘଣ୍ଟା ଏଇଟା ଦେଲି କଢ଼େଇରେ, ତେଲ୍ ଟିକେ ଦେଇକରି ପାତଲ୍ଘଣ୍ଟା ଭାଜି ଦେମି ଟିକେ, ପାତଲ୍ଘଣ୍ଟା ଟିକେ ଫ୍ରାଏ ହେଇଯିବା। 2-4 ମିନିଟ୍ ହେଇଗଲେ, ତାରପରେ ପାତଲ୍ଘଣ୍ଟା ଭଜା ହେଇଗଲେ, ଫେର୍ ଆମିଲାରେ ଏଇଟା ଦେଇଦେମା ପାତଲ୍ଘଣ୍ଟା। ଏଥିରେ ନୁନ୍ ଟିକେ ପକେଇ ଦଉଛେଁ, ଏଇଟା ସିଝିଯିବା ଜଲ୍ଦି। ତାପରେ ସବୁ ହେଇଗଲା ପରେ ତାପରେ ଓହ୍ଲେନ୍ ଦେଇକରି ମୁଇଁ ପଞ୍ଚ ଫୁଟା ଦେଇକରି ଫୁଟାମି, ଆଉ ଆମିଲା ପଲଝିଲା ବେଲକେ ଫେର୍ ଦେଖାମି ଆପଣମାନଙ୍କୁ। ପାତଲ୍ଘଣ୍ଟା ହେଇଗଲା। ତାପରେ ଏଥି କଲର୍ ଟିକେ ପକେଇମି, ଲାଲ୍ ମିର୍ଚା ପାତଲ୍ଘଣ୍ଟାରେ। ଗୁଣ୍ଡ ଟିକେ ଦେଲି ଦେଖ, ଲାଲ୍ ହେବା ତ ପାତଲ୍ଘଣ୍ଟା, କଲର୍ ଟିକେ ଦେଇଦେଲି। ଇହାଦେ ଏଇଟା ଆମିଲାରେ ପାତଲ୍ଘଣ୍ଟାକେ ପକେଇଦେମି, ତାପରେ କରିଦେମି। ଓହ୍ଲେଇ ଦଉଛେ। ଏଇଟା ଆମିଲାଟା ସବୁ ସିଝିଗଲା। ତାପରେ ମୁଇଁ ଚାଉଲ୍ ବାଟିଥିଲି, ଏଇଟା ଓହ୍ଲେଇ ଦଉଛେଁ। ଚାଉଲ୍ରେ ଲେସୁନ୍ ଟିକେ ବଟା ହେଇଛେ, ମିର୍ଚା ଟିକେ ବଟା ହେଇଛେ, ଆଉ ଏଇଟା ମୁଇଁ ଓହ୍ଲେଇ ଦଉଛେଁ। ଦେଖୁନ୍, ପତଲା କରି ଆମିଲା କର୍ମା ତ। ବି ଏଇଟା ହେଇଗଲା ତ, ଫ୍ରାଏ ହେଇଗଲା। ଏଇଟା ପାତଲ୍ଘଣ୍ଟା ବି ଦେଇ ଦଉଛେଁ ଆମିଲାରେ। ସବୁ ମିଶିଗଲା। ଆମିଲା କଲର୍ ଦେଖୁନ୍ କେନ୍ତା ହେଇଛେ ଯେ। ଆଉ ଏଥିରେ ଆପଣମାନେ ଫଲ୍, ସାରୁ ଏଇଟା ସବୁ ପକେଇ ପାରବେ, ଆର୍ ଟିକେ ଟିକେ, ହଁ। ଦେଖୁନ୍ ଫ୍ରେଣ୍ଡ, ଆମିଲା ଏଇଟା ହେଇଗଲାନ, ରେଡି ହେଇ ବସଲାନ। ଆଉ ଏଥିରେ ସବୁ ଫଲମୂଲ ଦିଆହେଇଛେ, ସବୁ ସିଝିଗଲାନ। ଆଉ ଆପଣମାନେ ବି ଏନ୍ତା ବନେଇକି ଖାଇ ପାରବେ। ଏଥିରେ ସାରୁ ପଡ଼ବା, ମାଖନ୍ ପଡ଼ବା, କଡି ପଡ଼ବା, ଇନୁ ଯେନ୍ ଯେନ୍ ମିଲୁଛେ ଫ୍ରେଣ୍ଡ, ମୁଇଁ ସେଟା ଦେଇକରି ଏଇଟା ରାନ୍ଧିଛେଁ। ଆପଣମାନଙ୍କୁ ଖେଇ ଦେଖୁନ୍, ଆପଣମାନଙ୍କୁ ନିଶ୍ଚୟ ଭଲ୍ ଲାଗ୍ବା। ଲାଇକ୍ କରୁନ୍, ସେୟାର କରୁନ୍। ଆଉ ଆପଣମାନେ ଯେ ନୂଆ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଅଛନ୍ ଫ୍ରେଣ୍ଡ, ସବସ୍କ୍ରାଇବ୍ କରୁନ୍, ଯେ ଆପଣମାନେ ପହେଲା ଦେଖିପାରବେ ମୁଇଁ ଯେନ୍ ଭିଡ଼ିଓ ଅପଲୋଡ଼ କରମି। ଆମିଲା ଇହାଦେ ରେଡି ହେଇଗଲା, ମୁଇଁ ପରଝୁଛେଁ ଇଟା। ତାପରେ ଇଟା ପଞ୍ଚଫୁଟେନ୍ ପହେଲା ଦେବେ, ପଞ୍ଚଫୁଟେନ୍ ପକେଇଦେବେ। ଟିକେ ଫୁଟିଗଲା ପରେ ଟିକେ କଲର୍ ଆସ୍ବା। 2 ମିନିଟ୍ ଫୁଟିଗଲା ପରେ ତାପରେ ମିର୍ଚା ଦେବେ, ଶୁଖା ମିର୍ଚା। ଶୁଖା ମିର୍ଚା ଦେଇଦେବେ, ଟିକେ କଲର୍ ଆସିଗଲା ପରେ ତାପରେ ହେଇଗଲା। ମୁଇଁ ଇଟା ପରଝି ଗ୍ୟାସ୍ ଅନ୍ କରିଦେଲି, ଗ୍ୟାସ୍ ବନ୍ଦ କଲି, ତାପରେ ଇଟା ରଖୁଛେଁ। ଦେଖୁନ୍ ଆମିଲାରେ। ଦେଖ, ଧନିଆ ପତର୍ ଟିକେ ଦେଇ ଦଉଛେଁ। ଏ ଦେଖୁନ୍, ଧନିଆ ପତର୍ ତାର ଉପରେ ଦେଇଦେବେ ଆମିଲାରେ। ମିର୍ସିଙ୍ଗା ପତର୍, ଧନିଆ ପତର୍ ଇଟା ଦେଇଦେଲେ କେନ୍ତା କଲର୍ ଆସ୍ଲା ଦେଖୁନ୍। ଦେଖୁନ୍ ଫ୍ରେଣ୍ଡସ୍, ଆମିଲା ହେଇଗଲା, ରେଡି ହେଇଗଲା ଇଟା। ଏରେ କଲର୍ କେନ୍ତା ବଢ଼ିଆ ଆଇଛେ, ଆଉ କେନ୍ତା କେତେ ସୁନ୍ଦର ଦିଶେ ଦେଖୁନ୍ ଫ୍ରେଣ୍ଡ ଆମିଲା। ଏନ୍ତା ଆପଣମାନେ ବି ଏନ୍ତା ବନେଇକି ଖାଇ ପାରୁନ୍। ଆପଣମାନଙ୍କୁ କେନ୍ତା ଲାଗ୍ବା ଯେ ଫେର୍ ମତେ କମେଣ୍ଟ ମାଧ୍ୟମରେ ଜଣାବେ। ଆଉ ଲାଇକ୍ କରବେ, ସେୟାର କରବେ। ଆଉ ନୂଆ ଯେନ୍ମାନେ ଅଛନ୍ ଫ୍ରେଣ୍ଡ, ସେମାନେ ସବସ୍କ୍ରାଇବ୍ କରବେ। ଆମିଲା ଦେଖୁନ୍, ନିଶ୍ଚୟ ଭଲ୍ ଲାଗ୍ବା ଆପଣମାନଙ୍କୁ। ଏନ୍ତା ବନେଇକି ଖାଇ ପାରବେ ଫ୍ରେଣ୍ଡ। ଆଉ ଆପଣମାନଙ୍କୁ ଆଉ କାଁ।